ଆଜି ହଜବେଣ୍ଡ ମଟନ୍ ଆନିକିନା ମୋକେ ଧରେଇଦେଲେ, ଆର୍ କାଣା ବୋଇଲେ ଜାନୁଛ କାଏଁ? ମଟନ୍ କରି ଟିକେ ଆରୁ ପୋଲୋ ଟିକେ କରିଦିଅ ବୋଇଲେ। ତ ମୁଇଁ ମଟନ୍କେ ଭଲକିନା ଧୁଇଦେଲି ଆର୍ ଇଆଡ଼େ ବସେଇଦେଲି କୁକର୍। ତାପରେ ପକେଇଦେଲି ତେଲ୍ ଆର୍ ପକେଇଦେଲି ଜିରା ଟିକେ ପକେଇଦେଲି, ତାପରେ ପକେଇଦେଲି ତେଜ୍ ପତର୍ ଆର୍ ପକେଇଦେଲି ପିଆଜ୍ ଆର୍ ତାକେ ଭଲକିନା ଭାଜିଦେଲି। ତାପରେ କାଣା କଲି କି ପିଆଜ୍ ଟିକେ ଟିକେ ଭାଜି ହଉଥିଲା, ତ ମୁଇଁ ଇଆଡ଼େ ଆଲୁକେ କାଟିକିନା ଧୁଇକିନା ତାକେ ଭାଜି ଦେସି ବୋଇଲି, ଆର୍ କଢ଼େଇନେ ବସେଇଲି ଆର୍ ତାକେ ଭଲକିନା ଭାଜିଦେଲି। ଆରୁ ଯେନ୍ ପିଆଜ୍ ଆମର୍ ଭାଜି ହେଇଯାଇଥିଲା, ସେନେ ପକେଇଦେଲି ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆର୍ ଅଦା, ଲେସୁନ୍, ଡାଲଚିନି, ଗୋଲମୁରି ଯେନ୍ ମସଲା ମାନେ ବାଟିକିନା ରଖିଥିଲି, ତାକେ ପକେଇଦେଲି। ତାପରେ ପକେଇଦେଲି ନୁନ୍ ଆରୁ ଟିକେ ଗରମ ମସଲା ଟିକେ ରଖିଥିଲି, ଧନିଆ, ଜିରା, ଏଇଟା ମାନେ ପକେଇଦେଲି। ତାପରେ ପକେଇଦେଲି ଟିକେ ଦହି ଆର୍ ତାକେ ଭଲକିନା କଷିଦେଲି। ତାପରେ ପକେଇଦେଲି ଆମର୍ ମିଟ୍ ମସଲା, ଯେନ୍ ମଟନ୍ ଧୁଇକିନା ରଖିଥିଲି, ତାକେ ପକେଇଦେଲି। ଆରୁ ଭଲକିନା ପୁରା କଷି ଦଉଛେଁ ନା, ଯେନ୍ତା କି ମସଲା ସାଙ୍ଗେ ମଟନ୍ ପୁରା କଷି ହେଇଯିବା। ଆର୍ ତାକେ ଟିକେ ଢାବିକିନା ରଖିଦେଲି। ଆର୍ ଦେଖିପାରୁଥିବ, ଆମର୍ ମଟନ୍ ବି ଇଆଡ଼େ କଷି ହେଇଗଲାନା। ଏବେ ଆମେ ପକେଇଦେମା ପାଏନ୍ ଆର୍ ଦୁଇଟା ସିଟି ଲଗେଇଦେମା। ଇଆଡ଼େ ବସେଇଦେଲି ତାପରେ ମୁଇଁ ଡେକ୍ଚି, ତାପରେ ତେଲ୍ ପକେଇଦେଲି, ଡାଲଚିନି ପକେଇଦେଲି, ଇଲାଇଚି ଗୁଟେ ପକେଇଦେଲି, ଆରୁ ଯେନ୍ ବଟା ମସଲା ଟିକେ ରଖିଥିଲି, ତାକେ ପକେଇଦେଲି ଆର୍ ଭଲକିନା ଭାଜିଦେଲି। ତାପରେ ଘରେ ବନେଇକିନା ରଖିଥିଲି ମୁଇଁ ବିରିୟାନୀ ମସଲା, ତାକେ ପକେଇଦେଲି, ଆର୍ ଚିକେନ୍ ମସଲା ପକେଇଦେଲି, ଆର୍ ଚଉଲ୍କେ ବି ଯେନ୍ ଧୁଇକିନା ରଖିଥିଲି, ତାକେ ପକେଇକିନା ଟିକେ ଭଲକିନା ଭାଜିଦେମା। ତାପରେ ପକେଇଦେମା ଆମେ ପାଏନ୍। ପାଏନ୍ ଯେତେବେଲେ ବି ପକେଇବ, ଧ୍ୟାନ ରଖବ ଚଉଲ୍ର ଟିକେ ଉପରକେ ଆସୁଥିବା। ତାପରେ ପକେଇଦେମା ଆମେ ଟିକେ ଧନିଆ ପତର୍ ଆର୍ ଏଟାକେ ଆମେ ଢାବିକିନା ରଖିଦେମା। ଇଆଡ଼େ ଆମ କୁକର୍ ଦୁଇଟା ସିଟି ମାରିଥିଲା ନା, ତ ମୁଇଁ କାଣା କଲି, ଯେନ୍ ଆଲୁ ଭାଜିକିନା ରଖିଥିଲି, ତାକେ ପକେଇଦେଲି ଆର୍ ଧନିଆ ପତର୍ ପକେଇକିନା ତାକେ ସିଟି ମାରବାର୍ ଲାଗି ରଖିଦେଲି। ଇନେ ଦେଖିପାରୁଥିବ, ଆମର୍ ପୋଲୋ ବି ହେଇଗଲାନା, ଇଆଡ଼େ ଆମର୍ ମଟନ୍ ବି ସିଝିଗଲାନା। ମୁଇଁ ପୋଲୋରେ ଫୁଡ଼୍ କଲର୍ ୟୁଜ୍ ନାଇଁ କରି, ତମେ ଚାହେଁବ ବୋଲେ ୟୁଜ୍ କରବ। ତ ଏଟାକେ ଆମେ ଗରମ ଗରମ ସର୍ଭ କର୍ମା। ଆଜି ମୁଇଁ ଇନେ ରହୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହମା।